ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଫିର୍ ସେ ଆପଣମାନକର ଲାଗି ନୂଆ ଭିଡିଓଟେ ଆନିକରି ଆଇଛେଁ, ଯେନ୍ଟା କି ଚାଷୀ ଭାଇମାନେ ପିଏମ୍ କିଷାନ ଟଙ୍କା ପାଉଛନ୍। ସେ ଭାଇମାନକେ ମୁଇଁ ଅନୁରୋଧ କରୁଛେଁ ଯେ ଆପଣମାନେ ଯଦି ପିଏମ୍ କିଷାନ ପାଉଛନ୍, ଯେନ୍ଟା କି ପ୍ରତ୍ୟେକ ୟୁଟ୍ୟୁବରେ ବି ଯେନ୍ଟା କି ଆପଣମାନେ ଭିଡିଓ ଦେଖିପାରୁଛନ୍, ଓ ଯଦି ଆପଣମାନେ ଆମର୍ ଚ୍ୟାନେଲ୍ ଯଦି ନୂଆ କରି ଆଇଛନ୍, ଜରୁର ଭିଡିଓ ଆପଣମାନେ ଦେଖୁନ୍, ଓ ଯଦି ଭଲ୍ ଲାଗୁଛେ ଜରୁର ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ, ଯେନ୍ଟା କି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସଠିକ୍ ଇନଫରମେସନ୍ ଯେନ୍ଟା କି ଜାଣିପାରବେ। ଓ ନ୍ୟୁ ୟୁଟ୍ୟୁବର ବା ପୁରୁଣା ୟୁଟ୍ୟୁବର ଚ୍ୟାନେଲ୍ ମାନକେ ଆପଣମାନେ ଯେନ୍ ଦେଖୁଛନ୍ ଭିଡିଓ ଯେ ପଇସା ଆଜି ଆସବା, କାଲକେ ପାଇବେ, ଆଜି ରାତି ସୁଦ୍ଧା ଇ କାମ କରିଦଉନ୍, ଏନ୍ତା କିଛି ମତଲବ ନାଇଁ ନା। ଯେନ୍ଟା କି ସରକାର ଘୋଷଣା କରିଛନ୍ ପିଏମ୍ କିଷାନ ଟଙ୍କା, ଯେନ୍ଟା କି ଗୁଟେ ଚାଷୀକେ ଯେନ୍ଟା କି ବର୍ଷକେ 6000 ଟଙ୍କା ଦିଆଯିବା ଓ 6000 ଟଙ୍କା ଯେନ୍ଟା କି ଆପଣମାନେ ପାଇପାରବେ। ଓ ଯେନ୍ଟା କି ଆପଣମାନେ ସରକାର ଯେନ୍ଟା ଘୋଷଣା କରିଛନ୍ ଯେ 4 ମାସେ ଗୁଟେ କିସ୍ତି ଯେନ୍ଟା କି ପାଇପାରବେ, 4 ମାସରେ ଗୁଟେ କିସ୍ତି ହିଁ ଆପଣମାନେ ପଇସା ଯେନ୍ଟା କି ପାଇପାରବେ। ଯେନ୍ ଡେଟ୍ ଅଛେ ସେ ଫାଇନାଲ୍ ଡେଟ୍ରେ ହିଁ ଆପଣମାନେ ପାଇପାରବେ। ଓ ଆଜି ପାଇବେ, କାଲକେ ପାଇବେ, ଏନ୍ତା ସିଷ୍ଟମ୍ ନାଇଁ ନା। ଓ ଏନ୍ତା ବୋଲିକରି ଆପଣମାନକେ ଯେନ୍ଟା କି ଭକୁଆ ବନଉଛନ୍। ଓ ଇ ହିସାବେ ଆମେ ଆପଣମାନକେ ଭକୁଆ ବନାବାର ଲାଗି ଭିଡିଓଟା ଯେନ୍ଟା କି ନାଇଁ ବନାବାର। ଓ ମୁଇଁ ଆପଣମାନକେ ସଠିକ୍ ଇନଫରମେସନ୍ ଯେନ୍ଟା କି ଜଣାବାର ଲାଗି ଭିଡିଓ ମାଧ୍ୟମରେ ଯେନ୍ଟା କି ଆପଣମାନକେ କହେବାକେ ଯାଉଛେଁ, ଯେନ୍ଟା କି ସରକାର କରିଛନ୍ ଯେ 4 ମାସରେ ଘାଏ ହିଁ ଯେନ୍ଟା କି ପିଏମ୍ କିଷାନ ଟଙ୍କା 2000 ଟଙ୍କା ଆପଣମାନେ ଯେନ୍ଟା କି ପାଇବେ। ଓ ଆପଣମାନେ ଏଇଟା ଯେନ୍ଟା କି ଫାଇନାଲି ତାର ଡେଟ୍ ଆସି ଆସଲାନେ ଓ ଆପଣମାନେ ପାଇପାରବେ। ଯେନ୍ଟା କି ଆପଣମାନେ ଯେନ୍ ଫାର୍ଷ୍ଟ କିସ୍ତି ଯେନ୍ଟା କି ପାଇଥିଲେ, ଏଇଟା ବର୍ତ୍ତମାନ ଯେନ୍ଟା କି ଫେବୃଆରୀ ମାସେ ଯେନ୍ଟା କି ପିଏମ୍ କିଷାନ ଟଙ୍କା ଆପଣମାନେ ଯେନ୍ଟା କି 2000 ଟଙ୍କା ପାଇଥିଲେ, ଓ ଏବେ ଯେନ୍ଟା କି ଆପଣମାନେ ପାଇବେ, ଏଇଟା ଏପ୍ରିଲ ଲାଷ୍ଟ ହେଇ ଆସଲାନେ, ଯେନ୍ଟା କି ଆପଣମାନେ ଜୁନ୍ ମାସରେ ଯେନ୍ଟା କି ପଇସା ଆପଣମାନେ ପାଇବାକେ ଯାଉଛନ୍। ଓ ଜୁନ୍ ମାସର ଆପଣମାନେ ଯେନ୍ଟା କି 10 ତାରିଖ ଦିନ ଯେନ୍ଟା କି ଆପଣମାନେ ଇ ପଇସାଟା ଯେନ୍ଟା କି ପାଇବାକେ ଯାଉଛନ୍। ଫେବୃଆରୀ ମାସେ ଯେନ୍ଟା କି ପଇସା ପାଇଥିଲେ ଓ ଜୁନ୍ ମାସରେ ଆପଣମାନେ 10 ତାରିଖ ଦିନ ଆପଣମାନେ ନିଜର ଆକାଉଣ୍ଟରେ ଯେନ୍ଟା କି ପଇସା ପାଇପାରବେ। ଓ ଯଦି ଆପଣମାନେ ଯଦି ପିଏମ୍ କିଷାନ ଟଙ୍କା ପାଉଛନ୍, ଇନା କାଣା କାଣା କରବାକେ ପଡ଼ବା ଯଦି ଭାବୁଛନ୍ ବୋଇଲେ, ଆପଣମାନେ ଯେନ୍ଟା କି ନିଜର ଜମି ଅଛେ, ଯେନ୍ଟା କି ପିଏମ୍ କିଷାନ ସରକାର ବି ଯେନ୍ଟା ଘୋଷଣା କରିଛନ୍ ଯେ ନିଜର ଜମିକେ ସେ ଚେକ୍ କରୁଛନ୍, ଜମି ଅଛେ କି ନାଇଁ। ଓ ଯଦି ସେ ପ୍ରକୃତରେ ଚାଷୀ, ସେ ପିଏମ୍ କିଷାନ ଟଙ୍କା ପାଇବା ଜରୁରୀ। ସେଥିର୍ଲାଗି ଜମିକେ ନେଇକରି ଯେନ୍ଟା କି ଘୋଷଣା ବି ଚାଲିଛେ ଓ ଆପଣମାନେ ନ୍ୟୁଜ୍ ମାଧ୍ୟମରେ ବି ଯେନ୍ଟା କି ଜାଣିପାରିଥିବେ। ଓ ଯେନ୍ଟା କି ଆପଣମାନେ ଏବେ ଯେନ୍ଟା କି ଜମିକେ ନଉଛନ୍, ନିଜେ ଫାର୍ମର ରେଜିଷ୍ଟ୍ରେସନ୍ ଆପଣମାନେ କରିନେବେ, ସିଏସସି ସେଣ୍ଟରକେ ଯାଇକରି ଫାର୍ମର ରେଜିଷ୍ଟ୍ରେସନ୍ କରିନେବେ, ଯେନ୍ଟା କି ପିଏମ୍ କିଷାନ ଦ୍ୱାରା ଯେନ୍ଟା କି ଆପଣଙ୍କର ଜମିଟା ଯେନ୍ଟା କି ଯୋଡ଼ି ହେଇକରି ରହେବା ଓ ଆପଣମାନଙ୍କର ପିଏମ୍ କିଷାନ ଟଙ୍କା ସବୁଦିନ ପାଇଁ ଯେନ୍ଟା କି ଆପଣମାନେ ପାଇପାରବେ। ଓ ଯଦି ଆପଣମାନେ ପାଖେ ଜମି ନାଇଁ ନା, ଯେନ୍ଟା କି ଆପଣମାନେ ନାଇଁ ବି ପାଇପାରନ୍, କଟିଯିବା, କଟିଯିବାର ବହୁତ ସମ୍ଭାବନା ଅଛେ। ଓ ସେଥିର୍ଲାଗି ଆପଣମାନେ ଫାର୍ମର ରେଜିଷ୍ଟ୍ରେସନ୍ ବା କୃଷି ରେଜିଷ୍ଟ୍ରେସନ୍ ଯେନ୍ଟା କରାହଉଛେ, ସିଏସସି ସେଣ୍ଟରକେ ଆପଣମାନେ ଯାଇକରି ରେଜିଷ୍ଟ୍ରେସନ୍ କରିନେବେ। ଓ ପିଏମ୍ କିଷାନ ଟଙ୍କା ଯେନ୍ଟା କି ଆପଣମାନେ ଜୁନ୍ ମାସର 10 ତାରିଖ ଦିନେ ଯେନ୍ଟା କି ଆପଣମାନେ ପଇସା ପାଇପାରବେ। ଓ ଏପ୍ରିଲ ଲାଷ୍ଟରେ ବି ଆପଣମାନେ ଯେନ୍ଟା କି ପଇସା ନାଇଁ ପାଇପାରନ୍। ଓ ବହୁତ ୟୁଟ୍ୟୁବର ମାନେ ଯେନ୍ଟା କି ଆପଣମାନକେ ଭକୁଆ ବନଉଛନ୍। ଓ ଆପଣମାନେ ଯେନ୍ଟା କି ସରକାର ଘୋଷଣା କରିଛନ୍ ଯେ ପିଏମ୍ କିଷାନ ଟଙ୍କା 4 ମାସରେ ଘାଏ ଦିଆଯାଉଛେ, 4 ମାସରେ ଘାଏ ହିଁ ଆପଣମାନେ ପଇସା ଯେନ୍ଟା କି ପାଇପାରବେ। ଓ ବର୍ଷକେ ତିନ୍ କିସ୍ତି ଏକା ପାଇବେ, 6000 ଟଙ୍କା ହିଁ ଯେନ୍ଟା କି ପାଇପାରବେ। ଯଦି ଆମର ଭିଡିଓ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।